ଇଥରର୍ ଲଘୁଚାପ ବର୍ଷା ଲାଗି ଭାଙ୍ଗି ଯାଇଛେ ପ୍ରଧାନମନ୍ତ୍ରୀ ସଡ଼କ, ଲୋକ୍ ହେଉଛନ୍ ବଡ଼ା ଗୁଲଗୁଲା। ନୂଆପଡ଼ା ଜିଲ୍ଲା ବୋଡେନ୍ ବ୍ଲକର ବୋଇରଗାଁ ଠାନୁ କୁଠିଆପଡ଼ା ତକ୍ 5 କିଲୋମିଟର ତକ୍ ରାସ୍ତା ନିର୍ମାଣ 2012 ନୁ 2013 ଭିତରେ ହେଇଥିବାର ବେଲେ ସେ ସମୟାନେ ପୁରନା କଲଭର୍ଟକେ ଭାଙ୍ଗି ଦେଇକରି ନୂଆ କଲଭର୍ଟ ନିର୍ମାଣ କରବାର କଥା। ହେଲେ କେନ୍ସି ପୁରନା କଲଭର୍ଟକେ ନାଇଁ ଭାଙ୍ଗିକରି ତାର୍ ଉପରେ ରାସ୍ତା ନିର୍ମାଣ କରାଯାଇଥିଲା। ଲୋକଙ୍କର ଅଭିଯୋଗ ଅନୁସାରେ ସେମାନେ ଇଟା ନେଇକରି ଠିକାଦାରକେ କହେବାର୍ ନୁ ସେ ଠିକାଦାର କହିଥିଲେ ଯେ ଇ ବାବଦକେ ନେଇକରି ପଇସା ନାଇଁ ଆସି ବୋଲିକରି, ଯେନ୍ଥିର୍ ଲାଗି ପୁରନା କଲଭର୍ଟ ସବୁ ଭାଙ୍ଗି ଗଲାନ। ଇ ସପ୍ତାହନେ ପ୍ରବଳ ବର୍ଷା ହେଇଥିବାର୍ ନୁ କୋଠିଆପଡ଼ା ପାଖର୍ ଦୁଇଟା ଜାଗାନେ କଲଭର୍ଟ ପାଖେ ରାସ୍ତା ଭାଙ୍ଗି ଯାଇଛେ। ଲୋକେ ସେ ରାସ୍ତାନେ ବିପଦ ଥିବାର୍ ନୁ ଆସବାର୍ ଯିବାର୍ ବନ୍ଦ କରିଦେଇଛନ୍। ସେ ଜାଗାନେ ଗୋଟେ କ୍ଷେତ୍ର ହିର୍ ଥିବାର୍ ନୁ ସେ ହିର୍ ଉପରେ ଆସବାର୍ ଯିବାର୍ କରୁଛନ୍। ହେଲେ ବର୍ଷା ଦିନେ ପାଏନ୍ ଜମା ହେଲେ ସେନେ ଭିଲ୍ ଆସବାର୍ ଯିବାର୍ଟା ଅସୁବିଧା ହେଉଛେ। ସେ ଜମିନେ ଜମି ମାଲିକ୍ ଚାଷ୍ କରିଦେଲେ ଆଏବାର୍ ଯିବାର୍ଟା ବନ୍ଦ ହେଇଯିବା। ସେ ରାସ୍ତା ଦେଇକରି 10 ଖଣ୍ଡ ଗାଁର୍ ଲୋକ୍ ଆଏବାର୍ ଯିବାର୍ କରସନ୍। ଭିନ୍ ଭିନ୍ କାମ୍ ଲାଗି ବୋଡେନ୍, ଖଡ଼ିଆଲ ଆର୍ ନୂଆପଡ଼ାକେ ଯାଏସନ୍। ଏବେ ରାସ୍ତା ଭାଙ୍ଗି ଯାଇଥିବାର୍ ନୁ ରୋଗୀ ଆର୍ ଗର୍ଭବତୀକେ ଡାକ୍ତରଖାନା ନେବା ଆନବାର୍ ନେ ଅସୁବିଧା ହେଉଛେ। ଜଲଦି କଲଭର୍ଟ ଆର୍ ରାସ୍ତା ନିର୍ମାଣ ନାଇଁ ହେଲେ ଆନ୍ଦୋଳନର ଚେତାବନୀ ଦେଇଛନ୍ ଲୋକେ। ଇଟା ନେଇକରି ଖଡ଼ିଆଲର ବିଡିଓଙ୍କର ମତାମତ ନେବା ଲାଗି ଚେଷ୍ଟା କରିଥିଲେ ଭିଲ୍ ସମ୍ଭବ ହେଇ ନାଇଁ ପାରଲା। ହଁ ଆଜ୍ଞା, ମୋର୍ ନାଁ ଅନ୍ତରାମ ମାଝୀ। ମୁଇଁ ବାଗଲୁରର ବାସିନ୍ଦା ଅଟେ। ଆମର୍ କହେବା କାରଣ କେଟା କି ଆଜ୍ଞା, ଇ ରାସ୍ତା ଯେନ୍ ଭାଙ୍ଗି ଯାଇଛେ, ଭାଙ୍ଗି ଯିବା ଯୋଗୁ ଏବେ ବର୍ଷା 2 ଦିନ କମିଛେ। ବର୍ଷା ଯଦି ଆଗର୍ ବାର ରହେତା ବେଲେ ଯିବା ଲାଗି ଭାରି ଅସୁବିଧା। ତଥାପି ବର୍ଷା କମିଛେ ବୋଲିକରି ଇନା ଯି ହଉଛେ। ଏନେ ଇ ରାସ୍ତା, ଗୋଟେ ରାସ୍ତା କୋଟିଆପଡ଼ାରୁ ଯିବାଟା, ସ୍କୁଲ ଯିବା ଲାଗି ପିଲା ଛୁଆ ଲାଗି ଅସୁବିଧା ହଉଛେ। କେନ୍ ଗାଡ଼ି ଗୋଟେ, ଆମ୍ବୁଲାନ୍ସ ଗୋଟେ ଆସଲେ ଅସୁବିଧା ହଉଛେ। ଲୋକ୍ ଆନା ଜାନା ଯିବା ଲାଗି ଭାରି ଅସୁବିଧା ହଉଛେ। ଏନେ ଦୁଇ ତିନି ଥର ଆକ୍ସିଡେଣ୍ଟ ବି ହେଇ ସାରଲାନେ ଆଜ୍ଞା। ପିଲା ଛୁଆ ଇ ରାସ୍ତାନେ ପିଲା ଛୁଆ ବି ଆନା ଜାନା ହଉଛନ୍, କେତେ ଜିନିଷ୍ ଏନ୍ତି ଅସୁବିଧା ହଉଛେ। କେତେବେଲେ ପିଲା ଛୁଆ ଯଦି ପଡ଼ି ପୁଡ଼ା ଯିବେ କି କାଣା ହେବେ ବେଲେ ଆମକେ ଭାରି ଡର ଆଜ୍ଞା। ଆମେ ଚାହୁଁଛୁ ଯେ ତୁରନ୍ତ ଇଟା ରିପେୟାର କରାଯାଉ କି ନୂଆଟା ଗୋଟେ ବନାଯାଉ ବୋଲିକରି ଆମେ ଚାହୁଁଛୁ ଆଜ୍ଞା। ଧରମ ସିଂ ମାଝୀ। ଇ ରାସ୍ତା ତ ଆଜ୍ଞା ପ୍ରଧାନମନ୍ତ୍ରୀ ଲାଗି ନୂଆ ବନବାର୍ ଥିଲା, ତାକେ ନେଇ କେନ କୁଡ଼ି କୁଡ଼ା ଦେଇକରି ମାଟିକେ ଖେଲେ ଖୁଲା ଦେଇକରି ତାର୍ ଉପରେ ମୁରୁମ୍ ପକେଇଦେଲେ। ଆର୍ ପଲିଆକେ ଆର୍ କିଛି ଦେଖା ରେଖା କିଛି ନାଇଁ କରି ଖାଲି ଜୁନାଟାକେ ରିପେୟାର ଫିପେୟାର କରିଦେଲେ, ସବୁ ଭାଙ୍ଗିଗଲା। ତାହେଲେ ଯାଇକରି ଇଛନ୍ କେନ୍ ଗାଡ଼ି ଘୋଡ଼ା ଗୁଟେ ରାତି ଆସୁଥିଲା ବେଲେ ଆମେ ତ ସବୁବେଲେ ନିସ୍ତାର ବୁଡ଼େନେ, ବୋଇରଗାଁ ପଞ୍ଚାୟତ ଯାଇକରି ଆସ୍ବାଟା। ତ କେନ୍ ଗୁଟେ ଘେସଡ଼ି ଗଲା ବେଲେ ତ ଆର୍ ଭିତରେ ଖାଲ୍ ଗଲା 5 ହାତ ଅଛେ। ତ ସେ ଜାଗାନେ ପଡ଼ିଗଲା ବେଲେ ତ ମାନେ ମୃତ୍ୟୁ ହେଇଯିବା ନା, ଗାଡ଼ି ଘୋଡ଼ା ପାର୍ ନାଇଁ ହେଇପାରବା। ରାସ୍ତାରେ ବେଲେ ରାସ୍ତା ଭାଙ୍ଗି ଯାଇଛେ ଆଜ୍ଞା, ଯିବା ଆସବାଟା ଅସୁବିଧା ହେଇଯାଉଛେ। ଫେର୍ ବର୍ଷା ଦିନର କଥା ହେ, ରାସ୍ତାରେ ପାଣି ଯାଇଛେ ଯେ ଯିବା ଆସବାର ଅସୁବିଧା ହେଇଯାଉଛେ ଆରୁ। ପଲିଆ ଭାଙ୍ଗି ଯାଇଛେ? ହଁ, ପଲିଆ ଭାଙ୍ଗି ଯାଇଛେ ଆଜ୍ଞା। ରାସ୍ତା ହେବା କଥା? ରାସ୍ତା ହେବାର କଥା, ଜଲ୍ଦି ଜଲ୍ଦି ରାସ୍ତା ହେବାର କଥା।